ସମସ୍ତ ଚାଷୀ ଭାଇମାନକେ ଜୁହାର। ଓ ଆପଣମାନଙ୍କର ଲାଗି ଆଜ୍ ଗୁଟେ ମୁଇଁ ମେଡିସିନ୍ ଆନିକରି ଆସିଛେଁ, ଯେନ୍ଟାକି ଆପଣଙ୍କର କ୍ଷେତରେ BPH ଲାଗୁଛନ୍ ଓ ଅନେକ ପ୍ରକାର କୀଟ ହେଉଛନ୍, ଯେନ୍ଟାକି ଆପଣଙ୍କର ଧାନ୍ ଚକା ଚକା ହେଇକରି ପୁଡ଼ି ଯାଉଛେ ଓ ପତର୍ ବି ପୁଡ଼ି ଯାଉଛେ ଓ ବହୁତ ପ୍ରକାର କୀଟ। ଆପଣମାନକେ ମୁଇଁ ସବୁ କିଛି ଦେଖାମି। ଓ ଯେନ୍ଟାକି ମୁଇଁ ଗୁଟେ କ୍ଷେତ୍କେ ଆସିକରି ଅଛେଁ ଓ ମୋର୍ ଚାଷୀ ଭାଇ ଗୁଟେ ମୁଇଁ ପଚରଉଛେଁ, ସ୍ପ୍ରେ କରବାର୍ ଚାଲିଥିଲା ଓ ମେଡିସିନ୍ ମାରବାର୍ ଚାଲିଥିଲା, ସେ ଜାଗାରେ ମୁଇଁ ଅଛେଁ। ଆର୍ ଏଛେନ୍ ମୁଇଁ ଆପଣମାନକେ ପଚରାମି ଓ ଆପଣମାନେ ଲାଇଭ୍ରେ ବି ଇ ଭିଡ଼ିଓକେ ଦେଖିପାରବେ, ଦେଖିପାରୁଥିବେ। ଓ ମୁଇଁ ଚାଷୀ ଭାଇକେ ଆପଣମାନଙ୍କର ସାମନେ ମୁଇଁ ଯେନ୍ଟାକି ପଚରଉଛେଁ, ଇ ଯେନ୍ ଭାଇନା, ଇ ଯେନ୍ ଧାନ୍ର ପ୍ରୋବ୍ଲେମ୍ ହଉଛେ, ଇଟା ସବୁ କିଛି କାଁଥିର୍ ଲାଗି ଆପଣମାନେ ଇ ମେଡିସିନ୍ ମାରୁଛନ୍? ଇ ଧାନ୍ ସବୁ ଚକରା ଚକରା ହେଇକରି ଯେନ୍ଟା BPH ଲାଗି ଯାଉଛନ୍। ହଁ, ହଁ। ଆରୁ ବାର ଗଡ଼ିଆ ଲାଗିଛନ୍, ଆରୁ ପ୍ରଜାପତି ମାନେ ଲାଗି ଯାଉଛନ୍, ସେଥିଲାଗି ଉଷ ମାରା ହଉଛି। ହଁ, ହଁ। ଓ BPH ଲାଗିଛେ, ଧାନ୍ ପୁଡ଼ି ପୁଡ଼ି ଯାଉଛେ। ହଁ, ପୁଡ଼ି ପୁଡ଼ି। ଓ ଯେ କେନ୍ କେନ୍ ମେଡିସିନ୍ ଦଉଛନ୍? ଆପଣ ମେଡିସିନ୍ ବି ଟିକେ ଦେଖାବେ। ଚଏସ୍ ଅଛେ। ହଁ, ଚଏସ୍। ଆରୁ ଯେନ୍ଟାକି କରୋଣ୍ଡା ବୋଲ। କରୋଣ୍ଡା ଅଛେ। ଓ ଦୁଇଟା ମେଡିସିନ୍ କେ ଆପଣମାନେ ମିଶେଇ କରି ଦଉଛନ୍। ମାରା ହଉଛି। ଓ ଇ ମେଡିସିନ୍ ଗଲା ବର୍ଷ ବି ମାରିଥିଲେ। ହଁ। ଓ ତାର ରିଜଲ୍ଟ ଭଲ୍ ପାଇଥିଲେ। ହଁ। ଚାଷୀ ଭାଇମାନେ ବି ଆର୍ କାଣା କହିବେ କେ? ଚାଷୀ ଭାଇମାନକେ ଯେତେ ଲାଗୁଛନ୍ BPH, ହଁ, ଚଏସ୍ ଆର୍ କରୋଣ୍ଡା ମିଶେଇ କରି ମାରବାର କଥା। ପୁରା ସକ୍ସେସ୍ ଧାନ୍ ଅଛେ। ହଁ, ହଁ। ଓ ଆପଣ ବି ମାରି କରି ଆମେ ଦେଖି ସାରିଛୁ। ହଁ, ହଁ। ସେଥିଲାଗି କରୋଣ୍ଡା ଆର୍ ଚଏସ୍ ମିଶେଇ କରି ମାରୁଛୁଁ। ହଁ। ବହୁତ ବହୁତ ଧନ୍ୟବାଦ। ଯେନ୍ଟା ଆପଣମାନେ, ଯେନ୍ଟା କି ଚାଷୀ ଭାଇମାନକେ ବି ଆପଣମାନେ ଶିଖେଇ ଦେଲେ। ଦେଖି ପାରୁଥିବେ, ସବୁ କୀଟମାନେ ବୋଲେ ମରିକରି ପଡ଼ିଛନ୍। ହଁ, ହଁ। ବହୁତ ବହୁତ ଧନ୍ୟବାଦ, ଯେନ୍ଟା କି ଆପଣମାନେ ମୋର୍ ଚାଷୀ ଭାଇମାନକେ ବି ବତେଇ ଦେଲେ କି ଶିଖେଇ ଦେଲେ ଯେ ଆପଣମାନେ ବି ଇ ମେଡିସିନ୍ କେ ମାରି ସାରିଥିଲେ ଅଲରେଡି। ଆଗନୁ ଗଲା ବର୍ଷ ପାହାରେ ଇ ମେଡିସିନ୍ କେ ମାରିଥିଲେ, ଯେନ୍ଟା କି ସକ୍ସେସ୍ ହେଇଥିଲା। ହଁ, ସକ୍ସେସ୍ ହେଇଥିଲା ଓ BPH ବି ଲାଗିଥିଲା ଓ ଧାନ୍ ପତର୍ ବି ପୁଡ଼ି ପୁଡ଼ି ଯାଉଥିଲା ଓ ଚକା ଚକା ହିସାବେ ଜିନିଷ ପୁଡ଼ି ଯାଉଥିଲା। ଓ ଆପଣମାନକେ ମୁଇଁ ଦେଖାମି ଯେନ୍ଟା କି ଧାନ୍ ଗଛର ପ୍ରୋବ୍ଲେମ୍ କାଣା ହଉଛେ, ଦେଖିପାରୁଥିବେ, ଲାଇଭ୍ରେ ଦେଖିପାରୁଥିବେ, ଯେନ୍ଟା କି ମୋର୍ ଯେନ୍ ଚାଷୀ ଭାଇ ଅଲରେଡି ମେଡିସିନ୍ କେ ମାରି ସାରିଛନ୍ ଓ ଆପଣମାନକେ ବି ମାରବାର୍ ଲାଗି ବି ଦେଖଉଛନ୍ ଓ ମାରବାର୍ ଲାଗି ବି ଆପଣମାନକେ କହୁଛନ୍। ଇ ଧାନ୍ ପତର୍ ଯେନ୍ତି ଏନ୍ତା ପୁଡ଼ି ପୁଡ଼ି ଯାଉଛେ, ସେଥିଲାଗି ମାରବାକେ ପଡୁଛେ। ଦେଖିପାରୁଥିବେ, ଯେନ୍ଟା କି ଚାଷୀ ଭାଇକେ ମୁଇଁ ପଚରି କରି ଇଏ ଯେନ୍ BPH ଲାଗବାଟା ପଚରି ସାରିଛେଁ। ଓ ଯଦି ଆମର୍ ଏନ୍ତା ଚାଷୀ ଭିଡ଼ିଓକେ ଆପଣମାନକେ ଯଦି ଭଲ୍ ଲାଗୁଛେ, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବେ। ନମସ୍କାର।